ହାଏ ଫ୍ରେଣ୍ଡ, ସବକେ ଜୁହାର। ଚଲ ସଜବାଜ ହେଇକିରି ଭମରା ଯାତ୍ରା ଦେଖି ଯିମା। ଆଉ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ଚଲ ରେଟି ଡୁଲି ମାନେ ବସ୍ମା, ସାମାନ ମାନେ କାଁ କାଁଟା ଆସିଛେ କିନ୍ମା। ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ କାଜେ ବୀର ସୁରେନ୍ଦ୍ର ଅଫିସିଆଲ ବ୍ଲଗ୍‌ଥି ବନେଇ ରହ। ତ ଭାଇକେ ସପୋର୍ଟ କର, ସବସ୍କ୍ରାଇବ୍ କର। ଚଲ ଯାତ୍ରା ଦେଖମା। କେ କେ ଇଠି ବସିଛ, କମେଣ୍ଟ କରବ ଆଉ ସବସ୍କ୍ରାଇବ୍ ଟେ ବି କରିଦେବ, କେନ୍ତା ଲାଗଲା ବି ବତାବ। ଭିଡିଓ ଭଲ୍ ଲାଗଲେ ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କର। ଏତ୍କିରେ ରହୁଛେଁ, ଟାଟା, ବାଏ ବାଏ। ଆଉ ଗୁଟେ ନୂଆ ଇଣ୍ଟରେଷ୍ଟିଂ ଭିଡିଓରେ ଦେଖା ହେମା।